ତ ହାଇ, ହ୍ୟାଲୋ, ନମସ୍କାର, welcome to my vlog. ଆର୍ ଆଜିର ବ୍ଲଗ୍ଟା ହଉଛେ, ଦେଖି ପାରୁଥିବ, ପାର୍ଟନର, ହାଇ ଟିକେ କର ହୋ। ଆରେ, ପାର୍ଟନର ଆଇଛନ୍, ଏତ୍କି ଦୂର ମୁଢ଼ି ଖାଇ ଆମେ ବିନକାକେ, ଆଗର ହଉଛେ ବହୁତ ଗାଁ, ଏତ୍କି ଦୂରକେ ଆଇଛନ୍। ଆମେ ବିନକାକେ ଆଇଲେ କି ପାର୍ଟନର ଘନ ଲାଗିଥିସୁଁ। କାଏଁ ଯେ ବୋଇଲେ ଇଟା ଆମର୍ ଷ୍ଟାର ମୁଢ଼ି ବାଲା। ଆରକେ ର ଷ୍ଟାର ରୁକୁ ସୁନା। କୁନୁ ପାର୍ଟନର। ତ ଆଜି ଖାଇମୁ ଆମେ ଆଇଛୁ ଆର୍ ମୋବାଇଲଟେ ବି ଘିନିକି ଯିମୁ। ତ ଦେଖୁଁ କେନ୍ତା ବନଉଛନ୍ ଯେ। ଆମର ଇ ସ୍ପେସିଆଲ ବନାବେ ପରେ ନା ପାର୍ଟନର, ବନ। ପୁରା ପାର୍ଟନର ପୁରା ସ୍ପେଶାଲ ହେ। ଆଉ ଫେର୍ ମାନେ ତମେ ଲୋକ ଖାଇବା ବୋଲେ ପୁରା ଏନ୍ତା। ଇସ୍, କି ହସ, ବାପରେ। ଇସ୍, ମୁଡ଼କେ ଟିକେ ହଲାବ କି କାଣା? ଇସ୍, ଓ ମାଇ ଗଡ୍। ଦେଖ କେନ୍ତା ପାଗୁଛନ୍ ପାନ ଘରେ। ପୁରା ପୁରା ଫେନ୍ ମାନେ ଏନ୍ତା ହେବ ପୁରା। କାଁ ମେସିନ୍ ପାଗୁଛ? ଏଇଟା ସେ ଆମର ଗେଟି ପକା ମେସିନ୍। ଖାଏମୁ ଆମେ ଆଁଠୁ କୁଦେଇକିରି। ଏ ଦେଖ, ବନଉଛନ୍ ତାର୍। ବସିକିରି ଖାଏମା ପାନ। ସ୍ପେସିଆଲ ବନେଇଛନ୍। କହିଦିଅ ପାନ ଟିକେ। ଏଟା ପୁରା ସ୍ପେଶାଲ ବନାଇଛେ, ତମେ ଯେବେ ଆସବ ମୋର୍ ଠେଲା ବିନକା କଲେଜ ଛକ ଲାଗ୍ସି, ମଝି ଠେଲା, ଯେବେ ଆସବ ରାମପୁର ରୋଡ, ମୋର୍ ପାର୍ଟନର ଯେବେ ଆସଲେ ମୋର୍ ନି ଆସନ୍, ପୁରା ସ୍ପେଶାଲ ବନାସି। ଲାଇକ୍ କର, ସେୟାର କର। ଥରେ ଖାଇଲେ 2 ମାସ ତକ୍ ନା ଭୁଲି ପାରବ। ଥରେ ଖାଇଲେ ପୁରା ଡବଲ ପୁରା ୟାଦ ରଖିଦିବ, ଫେନ୍ ମାନେ। ବୋଲେ ଆସ ଖାଇଦିଅ ନା। ଆରକେ ର ଷ୍ଟାର ମୁଢ଼ି ଠେଲା, ଆସବ ବିନକା କଲେଜ ଛକ। ବହୁତ ଟେଷ୍ଟ ଲାଗୁଛେ ବୋଲେ। ଏଟା ଖାଉଛୁ, ଦେଖି ପାରୁଥିବ, ଏକ ନମ୍ବର ଲାଗୁଛେ। କେନ୍ତା ଲାଗୁଛେ କହିଦିଅ ଟିକେ। ପୁରା ବଢ଼ିଆ। ଭଲ ଲାଗୁଛେ? ତେଲ ପଡୁଛେ। ଇନକେ ବି ଆବ ଖାଇ, ଯେବେ ଆବ ବିନକା ଟିକେ ପଲେଇ ଆବ। ପୁରା ସ୍ପେଶାଲ। ଖାଇବ ଥରେ, ଆର୍ ଯିବ, କେନ୍ତା ଲାଗ୍ସି ଜାନ। ସ୍ଲୋ ସାଡ଼େ ଇଣ୍ଟରେଷ୍ଟ ବି।